ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣଙ୍କର ସାମ୍ନାଥି ଆଇଛେଁ କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଆପଣମାନେ ଜାଣିଛନ୍ ଯେ ମୁଇଁ ସବୁବେଲେ ସେ ସବୁ ଖବର ନେଇକରି ଆଏସି, ଯେନ୍ଟା କି ମୁଖ୍ୟ ଧାରାର ଗଣମାଧ୍ୟମ ଆପଣଙ୍କର ସାମ୍ନାନୁ ମାନେ ଲୁକାସି, ଆପଣଙ୍କର ସାମ୍ନାଥି କେଭେ ଆସି କେଜେ ନି ଦିଏ। ଆଉ ଯେନ୍ତା ଆପଣମାନେ ଜାନୁଛନ୍ ଯେ 2024 ସାଧାରଣ ନିର୍ବାଚନ ଚାଲୁଛେ, ଆଉ ଗୁଟେ କି ଦୁଇଟା ପର୍ଯ୍ୟାୟ ନିର୍ବାଚନ ବାକି ଅଛେ, ଭୋଟଦାନ ବାକି ଅଛେ, 25 ତାରିଖ ଆଉ ଆଗାମୀ 1 କି 2 ତାରିଖ ଦିନ ଅଛେ। ତାର୍ ବାଦ 2024 ସାଧାରଣ ନିର୍ବାଚନ ସରିଯିବା। ଆଉ 4 ତାରିଖ ଦିନ ଫେର୍ ଆପଣଙ୍କର ମତ ଗଣନା ହେବା, ଆଉ ତାନୁ ସରକାର ଗଠନ ହେବା, କିଏ କିଏ ଏମପି ହେବେ, କିଏ କିଏ ଏମଏଲଏ ହେବା, ଜନା ପଡ଼ବା। ଆପଣ ଜାଣିଛନ୍ ଯେନ୍ତା କି ଆମର୍ ଓଡ଼ିଶାରେ ଉଭୟ ବିଧାନସଭା ଆଉ ଲୋକସଭା ନିର୍ବାଚନ ଅନୁଷ୍ଠିତ ହେଇଛେ, ଆଉ ଚିରାଚରିତ ଭାବରେ ବିଭିନ୍ନ ରାଜନୈତିକ ଦଲ ସେଥିରେ ଭାଗ ନେଇଛନ୍। ନିଶ୍ଚିତ ଭାବରେ ଆପଣମାନେ ଦେଖିଥିବେ। ଆଉ ଯେନ୍ତା ଆପଣ ଜାଣିଛନ୍, ଆପଣଙ୍କର ସଜେସନ୍ ହିସାବରେ ମୁଇଁ ବି ନିର୍ବାଚନରେ ପ୍ରତିଦ୍ୱନ୍ଦ୍ୱିତା କରିଥିଲି, ଆଉ ସୁନ୍ଦରଗଡ଼ ସଦର ନିର୍ବାଚନ ମଣ୍ଡଳୀ ଲାଗି ମାନେ ସାଧାରଣ ସ୍ତରରେ ମାନେ ସ୍ୱାଧୀନ ପ୍ରାର୍ଥୀ ହିସାବରେ ମୁଇଁ ନିର୍ବାଚନ ଲଢ଼ିଥିଲି, ଆଉ ମତେ ମାଠିଆ ଚିହ୍ନା ନିଶ୍ଚିତ ଭାବରେ ମିଲିଥିଲା। ଆପଣମାନଙ୍କର ଭିତରୁ ବି ଅନେକ ଲୋକ୍ ଭୋଟ ଦେଇଥିବେ, ଆଉ ମୋର୍ ବି ଆଶା ଅଛି ଯେ ମୁଇଁ ଜିତବି କହିକିରି। ସେଟା ତ ଅଲଗା କଥା ହେଲା ଦର୍ଶକ ବନ୍ଧୁ, କିନ୍ତୁ ଭାବୁଁ ଏଖେନ୍ ଯେନ୍ତା 2024 ସାଧାରଣ ନିର୍ବାଚନ ଚାଲିଛେ, ଆପଣ ଦେଖବେ ଯେ ନିର୍ବାଚନ ଡ୍ୟୁଟିକେ ନେଇକିରି ବି ବିଭିନ୍ନ ସ୍ତରରେ ବିଭିନ୍ନ ସମାଲୋଚନାର ଶିକାର ବି ସରକାର ହେଇଛନ୍, ଇଲେକ୍ସନ କମିଶନ ହେଇଛନ୍। ଯେନ୍ତା କି ବହୁତ ଜାଗାରେ ଟଙ୍କା ପଇସା ମାନେ ବଣ୍ଟା ହେଲା, ଭୋଜି ଭାତ ହେଲା, ହେଲେ ବି ଇନେ ଯେନ୍ ନିର୍ବାଚନ କମିଶନର ମାନେ ଅବଜର୍ଭର ସବୁ ଥିଲେ, ଜିଲ୍ଲା ପ୍ରଶାସନର ଲୋକ୍ ସବୁ ଥିଲେ, ନିର୍ବାଚନ ଡ୍ୟୁଟିରେ ଯେନ୍ ଥିଲେ, ସେମାନେ ଆଖି ବନ୍ଦ କରିଦେଇଥିଲେ ଦର୍ଶକ ବନ୍ଧୁ। ଆଉ ଏଇଥର ପ୍ରଥମ ଥର ଲାଗି ସୁନ୍ଦରଗଡ଼ ସହରରେ ବି ଇ ପ୍ରକାର ଦେଖାଗଲା ଯେ ଇନେ ଭୋଜି ଭାତ ଆଉ ଟଙ୍କା ପଇସାର ଆସାର ମାନେ ପୁରା ଦେଖି କାଜେ ମିଲଲା, ଆଉ ଭୋଟର୍ସକେ ବି ପ୍ରଭାବିତ କରି କାଜେ ମାନେ ବହୁତ ଚେଷ୍ଟା କରାଯାଇଛେ। ଆଗାମୀ ଦିନ ଥି ଜନା ପଡ଼ବା ଯେ ଭୋଟର୍ସ ଭାଇମାନେ, ଆମର ସୁନ୍ଦରଗଡ଼ର ଭୋଟର୍ସ ମାନେ, ଆମର ଯେନ୍ ମା ମାନେ, ବହେନ ମାନେ, ଯେନ୍ ମାନେ ଭୋଟର୍ସ ଆନ୍, ସମସ୍ତେ କେତେ ପ୍ରଭାବିତ ହେଇଛନ୍ କି ନି ହେଇ, କି ନିଜର ମନେ ଭୋଟ ଦେଇଛନ୍ କହିକିରି। ଦର୍ଶକ ବନ୍ଧୁ ଦେଖୁନ୍, କାଲ୍ ମୁଇଁ ପେପରରେ ପଢ଼ୁଥିଲି ଯେ ମାନେ ନିର୍ବାଚନ ଡ୍ୟୁଟିରେ ଯାଇଥିବାର ଗୁଟେ ଲୋକର ମାନେ ମୃତ୍ୟୁ ହେଇଯାଇଛେ, ମାନେ ଦେହ ଅସୁସ୍ଥ ହେଲା। ଆମର ବାଉରୀମୁଡ଼ା ଗାଁର ଲୋକ୍ ଆନ୍, ଟାଙ୍ଗରପାଲି ବ୍ଲକ ମେ ବି। ସେ ଯାଇଥିଲେ, କୁଅଁରମୁଣ୍ଡା ନେ ଚାକରି କରସନ୍, ସେନୁ ସେ ନିର୍ବାଚନ ଡ୍ୟୁଟିରେ ଯାଇଥିଲେ ବଣେଇ ଏରିଆକେ। ସେନେ ତାଙ୍କର ଦେହ ଅସୁସ୍ଥ ହେଲା, ବଣେଇ ନେ ଆଡମିଟ୍ କଲେ, ଫେର୍ ଇଆଡ଼େ ଆନିକିରି ତାନୁ ସୁନ୍ଦରଗଡ଼ ହସ୍ପିଟାଲରେ ତାଙ୍କର ଜୀବନ ଗଲା। ନିଶ୍ଚିତ ଭାବରେ ଆପଣମାନେ ପେପରରେ ବି ସେ ଜିନିଷ ସବୁ ପଢ଼ିଥିବେ। ଦର୍ଶକ ବନ୍ଧୁ, ଇଟା ହଉଛେ ମାନେ ସାଧାରଣ ନିର୍ବାଚନ, ଯେନ୍ ସରକାର, ଯେନ୍ ନିର୍ବାଚନ କମିଶନ ଯେନ୍ ପ୍ରକାର ନିର୍ବାଚନ କରୁଛନ୍, ଯେନ୍ ନିୟମ କାନୁନ କରୁଛନ୍, ମାନେ ସେଥିରେ ବି ଥରେ ଥରେ ଲୋକମାନଙ୍କର ଜୀବନ ଭାଗି ଦଉଛେ। କିନ୍ତୁ ଯେତେବେଲେ ଗୁଟେ ଲୋକ୍ ଅସୁସ୍ଥ ଅଛେ, ଜଣେ ଗୁଟେ ସରକାରୀ ଅଫିସର ଅସୁସ୍ଥ ଅଛେ, କର୍ମଚାରୀ ଅସୁସ୍ଥ ଅଛେ, ସେ ଯେତେବେଲେ ଯାଇକରି ପହଞ୍ଚୁଛେ ଯେ ମୋର୍ ଦେହ ଖରାପ ଅଛେ ଆଉ ମୁଇଁ ଇ ଯେନ୍ ନିର୍ବାଚନ ପ୍ରକ୍ରିୟାରେ ଭାଗ ନେଇ ନି ପାରେ, ଡ୍ୟୁଟିକେ ଠିକ୍ ଭାବରେ କରି ନି ପାରେ କହିକରି କହୁଛନ୍, ସେତେବେଲେ ତାଙ୍କେ ସେନୁ ଛୁଟି ଦିଆ ନି ଯାଉଛେ, ତାଙ୍କର୍ ସ୍ୱାସ୍ଥ୍ୟକେ ବି ଦେଖା ନି ଯାଉଛେ, ଯାହାର ମାନେ ଦେହ ଖରାପ ଅଛେ। ତାର୍ ପରିଣତି ହେଲା ଏନ୍ତା ଯେ ମାନେ ଜଣେଙ୍କର ମୃତ୍ୟୁ ହେଲା, ଯିଏ କି ନିର୍ବାଚନ ଡ୍ୟୁଟି ନୁ ଅସୁସ୍ଥ ହେଇକରି ଆଇଲେ। ଇଥି ନିଶ୍ଚିତ ଭାବରେ ମାନେ ଯେନ୍ ଅଧିକାରୀ ତାଙ୍କେ ଛୁଟି ନି ଦେଲେ, ତାଙ୍କେ ନିଶ୍ଚିତ ଭାବରେ ତାଙ୍କର୍ ବିରୋଧରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବାର କଥା। ମାନେ ସେଟା ଜିଲ୍ଲାପାଳ ହଉନ୍ କି ନିର୍ବାଚନ କମିଶନ ହଉନ୍, ମାନେ ଯିଏ ବି ହଉନ୍, ମାନେ ସେ ଯଦି ସେ ବ୍ୟକ୍ତି ଛୁଟି ମାଗିଛନ୍ ଆଉ ତାଙ୍କେ ଛୁଟି ନି ମିଲି, ମାନେ ନିର୍ବାଚନ ପ୍ରକ୍ରିୟାନୁ ତାଙ୍କେ ବାଦ୍ ନି ଦିଆଯାଇ, ନିର୍ବାଚନ ଡ୍ୟୁଟିନୁ ମାନେ ବାଦ୍ ନି ଦିଆଯାଇ, ହେଲେ ନିଶ୍ଚିତ ଭାବରେ ଦୋଷ ରହିଛେ ପ୍ରଶାସନର, ଦୋଷ ରହିଛେ ଅଥରିଟିର, ଅଧିକାରୀର। କାଁ ଯେ ସେ ବୁଝି ନି ପାରଲେ ଯେ ତାଙ୍କର୍ ମାନେ ମେଡିକାଲ ସ୍ଥିତି ଏନ୍ତା ଏ କହିକିରି, ତାଙ୍କର୍ ସ୍ୱାସ୍ଥ୍ୟ ଅବସ୍ଥା ଏନ୍ତା ଏ, ତାଙ୍କେ କାଁ ଯେ ଛୁଟି ନି ଦିଆଯାଏ। ମାନେ ଦେଖୁନ୍, ସେ ତାଙ୍କର୍ କାମରେ ଫେଲ୍ ହେଲେ କହିକିରି ଜଣେ ତାଙ୍କର୍ ଜୀବନଟା ହାରଲା। ଦର୍ଶକ ବନ୍ଧୁ, ଯଦି ଠିକ୍ ଭାବରେ ତାଙ୍କର୍ ସ୍ୱାସ୍ଥ୍ୟ ପରୀକ୍ଷା କରିକିରି ଡିସିଜନ୍ ନିଆଯାଇଥିତା, ତାହେଲେ ନିଶ୍ଚିତ ଭାବରେ ଗୁଟେ ଜୀବନ ବଞ୍ଚି ପାରିଥିତା। ହୁଏତ ମାନେ ସେଟା ହେଇପାରେ ବି ନି ହେଇପାରେ, କିନ୍ତୁ ଦେଖନ୍ତୁ, ଇ ନିର୍ବାଚନ 5 ବରଷ ଥି ଥରେ ଆଉଛେ, ଲୋକମାନେ ହେନ୍ତା ନିର୍ବାଚନ ଡ୍ୟୁଟିରେ ବି ମରୁଛନ୍, ଆଉ ମାନେ ସରକାର ତାଙ୍କେ ଅନୁକମ୍ପା ରାଶି ଦେଇ ଦେଇକିରି ମାନେ କଥାକେ ବନ୍ଦ କରିଦଉଛେ। ଆଉ ଫେର୍ 5 ବରଷ ବାଦ ଯେତେବେଲେ ନିର୍ବାଚନ ଆଉଛେ, ନିର୍ବାଚନ ଅଧିକାରୀ ବଦଲି ଯାଉଛନ୍, ଜିଲ୍ଲାପାଳ ବଦଲି ଯାଉଛନ୍, ଆଉ ସେତେବେଲେ ସେଇ ସମାନ କଥା ଫେର୍ ଘଟୁଛେ। କଥା ହେଲା ଯେ ନିୟମ କାନୁନକେ ମାନେ ଠିକ୍ ଭାବରେ ସଞ୍ଚାଳନ କରବାର କଥା। ଯିଏ ବି ଡିସିଜନ୍ ମେକିଂ ଅଥରିଟି ଅଛନ୍, ସେମାନେ ଠିକ୍ ଭାବରେ ଡିସିଜନ୍ ନେଇ ପାରବାର କଥା, ୟା ଯଦି ଡିସିଜନ୍ ନେଇ ନି ପାରୁଛନ୍, ନିଜର କାର୍ଯ୍ୟନୁ ମାନେ ଛୁଟି ନେଇକରି ଭାଗବାର କଥା, ଭାଇ ଆମେ ନି ପାରୁ କହିକରି। କିନ୍ତୁ ଇ ପ୍ରକାର ଯେନ୍ ଗୁଟେ ଗୁଟେ ଜୀବନ ନେବାର କାରଣ ବନୁଛନ୍, ସେଥିର୍ଲାଗି ନିଶ୍ଚିତ ଭାବରେ ଦୃଢ଼ କାର୍ଯ୍ୟାନୁଷ୍ଠାନ ଗ୍ରହଣ ହେବା କଥା। ହେଲେ ଆଗାମୀ ଦିନ ଥି ପ୍ରକାର କଥା ନି ହୁଏ। ଦର୍ଶକ ବନ୍ଧୁ, ଦେଖୁନ୍, ନିର୍ବାଚନ ତ ସରଲା, ଆମେ ତ ଭୋଟ ଦେଇ ସାରିଛୁଁ। ଆପଣ ଦେଖୁନ୍, ସୁନ୍ଦରଗଡ଼େ କାଲ୍ ଯେନ୍ତା ଅଦିନିଆ ବର୍ଷା ହେଲା, କାଲ୍ ପରଦିନୁ ଲାଗିଛେ। ଆପଣ ଦେଖବେ ଯେ ଫେର୍ ହେଇ ଆପଣଙ୍କର CDMO office ଛକ ଆଖେ ପାଖେ ବିଜୟ ଟକିଜ ରୋଡରେ ଫେର୍ ପାଏନ୍ ଜମିଥିଲା, ଆଜ୍ ପେପରରେ ବାହାରିଛେ। ମୋର୍ କହବାର୍ ତାତ୍ପର୍ଯ୍ୟ ଇଟା ଯେ ଆପଣମାନେ ଯଦି ଠିକ୍ ଭାବରେ ଭୋଟ ନି ଦେବେ, ହେଲେ ଇ ପ୍ରକାର ପରିସ୍ଥିତି ସୃଷ୍ଟି ହେବା। କାଏଁଯେ କି ଦେଖୁନ୍, ଆପଣ ତ ଭୋଟ ଦେଇ ସାରିଛନ୍, ଏଖେନ୍ 5 ବରଷ ଆପଣଙ୍କର ଭାଗ୍ୟ ନିର୍ଦ୍ଧାରିତ ହେଇ ସାରିଛେ ଯେ ଇନର୍ MLA କିଏ ହେବା, ଯେ ଇନର୍ MP କିଏ ହେବା କହିକିରି। ଆଉ ଦେଖୁନ୍, ଯେନ୍ ମାନେ ବିଗତ 15 ବରଷ ହେଲା MLA, MP ଥିଲେ, ସେମାନଙ୍କର ଦେଖୁନ୍ ଯେ ସେମାନେ କେନ୍ ପ୍ରକାର ସୁନ୍ଦରଗଡ଼କେ ବିକାଶ ଦେଇଛନ୍, କେନ୍ ପ୍ରକାର ସୁନ୍ଦରଗଡ଼କେ ବିକାଶର ନେତୃତ୍ୱ ଦେଇଛନ୍, ଯେ ଆମର୍ ମାନେ ସହରରେ ବି ମାନେ ଖରା ମାସରେ ଅଦିନିଆ ବର୍ଷାଥି ପାଏନ୍ ଜମୁଛେ। ଯଦି ଫେର୍ ସେ ଆପଣଙ୍କ ମାନେ ଭୋଟ ସେ ଲୋକମାନକେ ଫେର୍ ଆପଣମାନେ ଦେଇଛନ୍, ହେଲେ 5 ବରଷ ଲାଗି ଆପଣ ସୁନ୍ଦରଗଡ଼ର ବିକାଶ ଭୁଲି ଯାଉନ୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଯେହେତୁ ଏଥର ମାନେ ବହୁତ ମାତ୍ରାରେ ପଇସା ବଣ୍ଟା ଯାଇଛେ, ବହୁତ ମାତ୍ରାରେ ଭୋଜି ଭାତ ହେଇଛେ, ତାର୍ ବି ପ୍ରଭାବ ନିଶ୍ଚିତ ଭାବରେ ପଡ଼ବା। ଯେନ୍ଟା ହଉ, ଆପଣମାନେ ତ ଭୋଟ ଦେଇ ସାରିଛନ୍, ତାର୍ ଉପରେ ଆଉ କିଛି କୁହାଯାଇ ନି ପାରେ। ଆଗାମୀ ଦିନ ଥି ଆପଣଙ୍କର ଭୋଟ କେନ୍ ପ୍ରକାର ରିଜଲ୍ଟ ଆନବା, କାହାକେ ବିଧାୟକ ବନାବା, କାହାକେ MP ବନାବା, ସେଟା ନିଶ୍ଚିତ ଭାବରେ ଚିନ୍ତା କରବାର କଥା ଯେ କାଣା ହେବା ଆମର୍ ସୁନ୍ଦରଗଡ଼ର, କି ଆପଣମାନେ କାହାର କଥାରେ ଭାସି ଯାଇକିରି ୟା ଭୋଜି ଖାଇକିରି ୟା ପଇସା ନେଇକିରି ଆପଣ ଆପଣଙ୍କର ଡିସିଜନ୍ ନେଇଛନ୍, ସେଟା ତ ଆଗାମୀ ଦିନ ଥି ଜନା ପଡ଼ବା। ମୁଇଁ ଖାଲି ଏତ୍କି କହୁଛେଁ, ମୁଇଁ ତ ସବୁଦିନ ଅଛେଁ, ସତ୍ କଥା ଆପଣଙ୍କର ସାମ୍ନା ଥି ନେଇକିରି ଆଇବି। ଯଦି ଭୋଟର୍ସ ଭାଇ ପଇସା ଖାଇକିରି ଭୋଟ ଦେଇଛନ୍, ଯଦି ଭୋଜି ଖାଇକିରି ଭୋଟ ଦେଇଛନ୍, ନିଶ୍ଚିତ ଭାବରେ ସେଟା ବି ସମସ୍ତଙ୍କର ସାମ୍ନା ଥି ଆନବି ଆଉ ଆନୁଛେଁ ବି। ଆପଣମାନେ ତ ଦେଖିଛନ୍ ସହରରେ କେନ୍ତା ଗଲି କନ୍ଧି ଥି ପଇସା ବଣ୍ଟା ଯାଇଛେ, ଘର ଘର ପଇସା ବଣ୍ଟା ଯାଇଛେ, ଭୋଜି ଭାତ କେନ୍ତା ସବୁ ଲୋକ୍ ଯାଇକିରି ଖାଇଛନ୍, ହେଥିରେ କିଛି ଲୁକା ଛପା ନିନ। ଲୁକା ଛପା ହେଲା ଆମର୍ ମାନେ ଯେନ୍ଟା କି ଭୋଟର୍ସ ଭାଇମାନକେ ପ୍ରଭାବିତ କରିଛନ୍ ବିଭିନ୍ନ ଦଲ୍, ସେଟା ହେଲା ମାନେ ବହୁତ ବଡ଼ କଥା। ଆପଣ ଚିନ୍ତା କରୁନ୍, ଆପଣ ତ ଚିନ୍ତା କରି ସାରିଛନ୍। ଏଖେନ୍ ଆମେ କେନ୍ତା ସୁନ୍ଦରଗଡ଼କେ ବିକାଶକେ, ସୁନ୍ଦରଗଡ଼ର ବିକାଶକେ କେନ୍ତା ଆମେ ଆଗେ ନେମା, ସେ ତାର୍ ଚିନ୍ତା କରି ପଡ଼ବା ଦର୍ଶକ ବନ୍ଧୁ। ନି ହେଲେ ଆମର୍ ଇନେ ମାନେ ଦାଦନ ସମସ୍ୟା, ବେକାରୀ ସମସ୍ୟା, ବିସ୍ଥାପିତ ସମସ୍ୟା ସବୁଦିନ ଲାଗି ରହିଥିବା। କାଏଁଯେ କି ଆପଣ ତ ଡିସିଜନ୍ ନେଇ ସାରିଛନ୍, ଭୋଟ ଦେଇ ସାରିଛନ୍, ଆଉ କିଛି କରି ନି ପାରନ୍। ଆଗାମୀ 5 ବରଷ ଲାଗି ଆପଣଙ୍କର ହାତ ବନ୍ଧା ହେଇଗଲା। ଆପଣ ଯାହା ବି ଡିସିଜନ୍ ନେଇଛନ୍, ସେଟା ଆପଣକେ ସେ ତାର୍ ଭୁକ୍ତଭୋଗୀ ଆଗାମୀ ଦିନ ଥି ହେଇ ପଡ଼ବା। ହେଥିର୍ ଲାଗି ନିର୍ବାଚନ କମିଶନ ମାନେ ଏତ୍କି ପଇସା ଖର୍ଚ୍ଚା କରସି, 1.2 ଟ୍ରିଲିୟନ ଟଙ୍କା ଖର୍ଚ୍ଚା ହଉଛେ ନିର୍ବାଚନ ଲାଗି। କିନ୍ତୁ ଆମେ ଆମର୍ ଅଧିକାର ସାବ୍ୟସ୍ତ କଲା ବେଲେ ଆମେ ଚିନ୍ତା କରି ନି ପାରବା ଯେ କାହାକେ ଭୋଟ ଦେମା କହିକିରି। ଏତ୍କି ଆମେ ଯେତ୍କି ପଢ଼ା ଲିଖା ଲୋକ୍ ହଉଁ କି ମୁରୁଖ ଲୋକ୍ ହଉଁ, ମୁଇଁ ପଢ଼ା ଲିଖା ମୁରୁଖ ଲୋକ୍ ଭିତରେ, ମାନେ ମୁରୁଖ ମାନେ ଯିଏ ପାଠ୍ ନି ପଢ଼ି ସେଟାକେ ମୁଇଁ କହୁଛେଁ, ମାନେ ତାର୍ ଭିତରେ ବେଶୀ ତଫାତ୍ ନି କରେଁ। କାଏଁଯେ କି ମୁରୁଖ ତ ମୁରୁଖ ଆତ୍, ସାର୍ଟିଫିକେଟ୍ ବାଲା ମୁରୁଖ ଥାଇ ପାରନ୍ତ ୟା ବିନା ପଢ଼ା ଲିଖା ବାଲା ମୁରୁଖ ଆତ୍, ଦୁଇଟା ସମାନ। କାଏଁଯେ ଭୁଜି ଖାଇ କାଜେ, ମାନେ ପଇସା ନେଇ କାଜେ, ମାନେ ଦୁହି ଲୋକ୍ ଯାଉଛନ୍ ଭୋଟର୍ସ ହିସାବରେ। ନିଶ୍ଚିତ ଭାବରେ ତଫାତ୍ ନ, ଭୋଟର ମାନେ ଭୋଟର ଆତ୍। ହେଥିର୍ ଲାଗି ଚିନ୍ତା କରି ପଡ଼ବା ଆପଣମାନକେ। ଚିନ୍ତା କରି ସାରିଛନ୍, 5 ବରଷର ଆପଣ କାହାକେ ବାଗଡୋର ବି ଦେଇ ସାରିଛନ୍, ଆଗାମୀ ଦିନ ଥି ଜନା ପଡ଼ବା। ସବୁ ଖରା ମାସେ ବାହାରୁଥିବା ସେଇ ସମସ୍ୟା ଯେ ଆମର୍ ଇନେ ପାଏନ୍ ପିଇ କାଜେ ନି ମିଲବାର୍, ବିସ୍ଥାପିତ ସମସ୍ୟା ବି ସେନ୍ତା ଲାଗି ରହିଥିବା। ନିଶ୍ଚିତ ଭାବରେ ଯେନ୍ତା କି ସବୁଦିନ ଷ୍ଟ୍ରାଇକ୍ ହଉଥିଲା ବିସ୍ଥାପିତ ଅଞ୍ଚଳରେ, ସେଟା ବି ଲାଗି ରହିଥିବା। କାରଣ ଇଟା ଏ ଯେ ଆପଣ ଡିସିଜନ୍ କେନ୍ତା ନେଇଛନ୍। ଆପଣ ଯଦି ଠିକ୍ ଭାବରେ ଡିସିଜନ୍ ନେଇଛନ୍, ନିହାତି ଭାବରେ ଆପଣଙ୍କର ଭଲ୍ ହେବା, ଆପଣଙ୍କର ଅଞ୍ଚଳର ଭଲ୍ ହେବା। ଆଉ ଡିସିଜନ୍ ଯଦି ଠିକ୍ ଭାବରେ ନି ହେଇ, ନିଶ୍ଚିତ ଭାବରେ ଆଗାମୀ ଦିନ ଆପଣ 5 ବରଷ ପସ୍ତାବେ। ମୁଇଁ ଜାଣିଛେଁ, 5 ବରଷ ପସ୍ତାଲେ ବି ତାର୍ ବାଦ୍ ଯେନ୍ ନିର୍ବାଚନ ହେବା, ଇ ନିର୍ବାଚନ ଥି ଆପଣମାନେ ଯେନ୍ତା ଡିସିଜନ୍ ନେଇଛନ୍ ପ୍ରଭାବିତ ହେଇକରି, ଆଗାମୀ ନିର୍ବାଚନରେ ବି ସେନ୍ତା ନେବେ, ଯଦି ପ୍ରଭାବିତ ହେଇକରି ଡିସିଜନ୍ ନେଇଛନ୍। ଆଉ ଯଦି ନିଜର ମନେ ନେଇଛନ୍, ନିଶ୍ଚିତ ଭାବରେ ଭଲ୍ ଡିସିଜନ୍ ହେବା, କାଏଁଯେ କି ସୁନ୍ଦରଗଡ଼େ ସବୁବେଲେ ୟୁନିକ୍ ଭୋଟ୍ ହେସି। ବାକି ଆପଣଙ୍କର ଉପରେ ଦର୍ଶକ ବନ୍ଧୁ ଯେ ଆପଣମାନେ କାହାକେ ଭୋଟ୍ ଦେଇଛନ୍, କାହାକେ ଭୋଟ୍ ନି ଦେଇ, ସେଟା ଆପଣ ଜାନୁନ୍। ଆଉ ଭଗବାନ ତ ଦେଖୁଛେ ସବୁ କିଛି, ଭଗବାନ ବି ଜାନବା। କିନ୍ତୁ ଆମେ ମିଶିକିରି, ଆପଣ ଭୋଟ୍ ଯାହାକେ ଦଉନ୍, ଆମେ ମିଶିକିରି ସୁନ୍ଦରଗଡ଼ର ବିକାଶ ଲାଗି ଚିନ୍ତା କର୍ମା ଦର୍ଶକ ବନ୍ଧୁ। ସେଟା ବିଜଲି ବନ୍ଦ ଇସ୍ୟୁ ହଉ, ସେଟା ରଙ୍ଗାଢିପାରେ ଯେନ୍ ବେଆଇନ ନିର୍ମାଣ ଇସ୍ୟୁ ହଉ, ୟା ଯେନ୍ ଆମର ରାସ୍ତାଘାଟ ସମସ୍ୟା ହଉ, ଆପଣ ଦେଖୁଥିବେ ଯେ କୋଟି କୋଟି ଟଙ୍କାର ରାସ୍ତା ତିଆରି ହଉଛେ, ନାଲି ନର୍ଦ୍ଦମା ତିଆରି ହଉଛେ, କିନ୍ତୁ ସାମାନ୍ୟ ବର୍ଷା ହେଇଗଲେ ରୋଡ ଥି ପାଏନ୍ ଜମୁଛେ, ଆଣ୍ଠୁଏ ଆଣ୍ଠୁଏ ପାଏନ୍ ହଉଛେ। କାରଣ କାଣା? କାରଣ ଇଟା ଯେ ଦୁର୍ନୀତିଟା ବଢ଼ି ଯାଇଛେ ଦର୍ଶକ ବନ୍ଧୁ ସୁନ୍ଦରଗଡ଼େ। ତାର୍ କାରଣଟା ଆପଣ ବି ଆନ୍, ତାର୍ କାରଣଟା ପ୍ରଶାସନ ବି ଆଏ, ନିଶ୍ଚିତ ଭାବରେ ମୁଇଁ ବି କାରଣ ଥାଇପାରେ, ମୁଇଁ ଠିକ୍ ଭାବରେ ଆପଣଙ୍କର ସାମ୍ନାଥି ସତ୍ କଥା ଉପସ୍ଥାପନ କରି ନି ପାରବା। ଫିର୍ ଭି ମୋର୍ ଯେତ୍କି ଶକ୍ତି ଅଛେ, ମୋର୍ ସାମର୍ଥ୍ୟ ଅଛେ, ମୁଇଁ ଆପଣଙ୍କର ସାମ୍ନାଥି ସବୁବେଲେ ସତ୍ କଥା ନେଇକିରି ଆଏସି, ଆଉ ସତ୍ କଥା ନେଇକିରି ଆଏବି ବି ଆଗାମୀ ଦିନ୍ଥି। ଯାହା ପଛେ ହେଇଯାଉ, କିନ୍ତୁ ସୁନ୍ଦରଗଡ଼ର ବିକାଶ ଲାଗି ମୁଇଁ ଲଢ଼ି କାଜେ ବାହାରିଛେଁ। ଆଗୁ ବି ଲଢ଼ୁଥିଲି, ଏଖେନ୍ ବି ଲଢ଼ୁଛେଁ, ଆଗାମୀ ଦିନ୍ଥି ଲଢ଼ବି। ଆଉ ଇ ମୋର୍ ଯେନ୍ତା ସୁନ୍ଦରଗଡ଼ର ଯୁବକମାନକେ କେନ୍ତା ଆଗାମୀ ଦିନ୍ଥି ରୋଜଗାର ମିଲୁ, ବିସ୍ଥାପିତ ସମସ୍ୟାର ସମାଧାନ ହଉ, ସେ ସବୁ ବିଷୟରେ ନିଶ୍ଚିତ ଭାବରେ ମୁଇଁ ଚିନ୍ତା କରବି। ଯାହାର ବି କିଛି ସମସ୍ୟା ଅଛେ, ମୋର୍ ନମ୍ବର ଦେଖୁନ୍ ତଲେ ସ୍କ୍ରୋଲିଂ ହଉଛେ, ଆପଣମାନେ ହ୍ୱାଟ୍ସଆପ୍ ମାଧ୍ୟମରେ ଯୋଗାଯୋଗ କରିପାରନ୍, ଫୋନ୍ ମାଧ୍ୟମରେ ଯୋଗାଯୋଗ କରିପାରନ୍। ଯାହା ବି ସମସ୍ୟା ହଉ, ଆପଣ ମତେ ଭୋଟ ଦେଇଥାଉନ୍ କି ନି ଦେଇଥାଉନ୍, ଯାହାକେ ଭୋଟ ଦେଇଥାଉନ୍, ଆପଣଙ୍କ ସୁନ୍ଦରଗଡ଼ିଆ ହିସାବରେ ସୁନ୍ଦରଗଡ଼ର ଯଦି ବିକାଶ ଚାହୁଁଛନ୍, ନିଶ୍ଚିତ ଭାବରେ ମତେ ଯୋଗାଯୋଗ କରୁନ୍। ଯଦି ଆପଣଙ୍କର ଅଞ୍ଚଳ ଥି କିଛି ସମସ୍ୟା ଦେଖାଯାଉଛେ ହେଲେ, କାହାରି ବି ଅସୁବିଧା, ବ୍ୟକ୍ତିଗତ ଅସୁବିଧା ହଉ ୟା ସାମୂହିକ ଅସୁବିଧା, ମତେ ନିଶ୍ଚିତ ଭାବରେ ଜନଉତ୍। ମୁଇଁ ପ୍ରଶାସନ ସାମ୍ନାଥି ସେଟା ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ନେଇକିରି ଆଏବି, ଆଉ ଆମେ ସମସ୍ୟାର ସମାଧାନ କରିକେ ଯେ ଚେଷ୍ଟା କର୍ମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ ଟିକେ ଫେସବୁକ୍ରେ ସେୟାର କରୁନ୍, ୟୁଟ୍ୟୁବ୍ର ଭିଡ଼ିଓକେ ସେୟାର କରୁନ୍, ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ବହୁତ ମାତ୍ରାରେ ହ୍ୱାଟ୍ସଆପ୍ ମାଧ୍ୟମରେ ସେୟାର କରୁନ୍। ଆଉ ମତେ ଯଦି ସମର୍ଥନ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ ନିଜେ କରୁନ୍, ଦୁସରା ନୁ କରୁନ୍। ଦର୍ଶକ ବନ୍ଧୁ, ଯିବାର ଆଗରୁ ଫେର୍ କହେବି ଯେ ଆପଣ ମତେ ସମର୍ଥନ କରିକେ ଚାହୁଁଛନ୍ ହେଲେ ଭିଡ଼ିଓ ଗୁଡ଼ାକେ ସେୟାର କରୁନ୍, ଲାଇକ୍ କରୁନ୍, ଆଉ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।